ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ତାରିଣୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ଆପଣମାନେ ବହୁତ ଭଲରେ ଥିବେ। ଆଉ ଆଜ୍ ଆପଣମାନକେ ମୁଇଁ ଲେମ୍ବୁର ବାରେ ବତାମି। ଆଉ ଏଖେନ୍ ତ ବର୍ଷା ଦିନ ବି ଏ, ଆଉ ଲେମ୍ବୁ ବି ବହୁତ ଶସ୍ତାରେ ମିଲି ଯାଉଛେ। ତ ଏଟାକେ ଗଲାର କେନ୍ତେ କଲାପନ୍ ଏଟା ଦୂର ହେସି, ତ ହେଥିର୍ ବିଷୟ ଥି ଆଜ୍ ଆପଣମାନକେ ଏଟା ବତାବି। ଆଉ ଘରେ ହିଁ ଏଟା ୟୁଜ୍ କରିକିରି କେନ୍ତା ଆପଣମାନେ ନିଜର୍ ଯେନ୍ ବେଙ୍କ୍ ମାନକେ ଯେନ୍ କଲା ହେଇଯାଇଥିସି, ସେଟା କେନ୍ତା ଛଡ଼ାବେ, ତ ଆଜ୍ ଆପଣମାନକେ ଏଟା କରିକିରି ମୁଇଁ ଦେଖାବି। ତ ହେଥିର୍ ଲାଗି ମୁଇଁ ଗୁଟେ ନେଇଛେଁ ଲେମ୍ବୁ, ଆଉ ମୁଇଁ କିଛି ନେଇଛେଁ ଏଟା ଚିନି, ଆଉ ପ୍ୟାକ୍ ଲଗାବି ମୁଇଁ ମୁଲତାନୀ ପ୍ୟାକ୍। ଆଉ ଏଥି କାଁ କାଣା ଅଛି ଆପଣମାନକେ ମୁଇଁ କହି ଦଉଛେଁ। ଏଲୋଭେରା ଜେଲ୍ ଅଛି, ଗୁଲାବର ଯେନ୍ ପଙ୍ଖୁଡ଼ି ଥିସି ସେଟା ଅଛି, ହଲ୍ଦି ଅଛି, ଆଉ ଏଟା ନିମ୍ର ପାଉଡର ଅଛି। ତ ଇ ପ୍ୟାକ୍କେ ମୁଇଁ ୟୁଜ୍ କରବି। ଆଉ ମୋର୍ ଇ ପାର୍ଲରରେ ମୁଇଁ ବହୁତ ଜଣକେ ବତେଇଛେଁ, ଇ ଲେମ୍ବୁ ଆଉ ଚିନିକେ ସ୍କ୍ରବିଂ ଟାଇପ୍ର ଏନ୍ତା କରିକିରି ଇ ପ୍ୟାକ୍କେ ୟୁଜ୍ କରବାର୍ ଲାଗି କହିଛେଁ। ତ ବହୁତ ଲୋକ୍ ବହୁତ ବଢ଼ିଆ ରିଜଲ୍ଟ ପାଇଛନ୍, ଆଉ ଛାଡ଼ି ବି ଯାଇଛେ, ପୁରା କ୍ଲିୟର୍ ବି ହେଇଯାଇଛେ। ତ ମୁଇଁ ନିଜେ ମୋର୍ ଆଖି ସାମ୍ନାଥି ହିଁ ଦେଖିଛେଁ ସେ ଜିନିଷଟା, ସେଥିର୍ଲାଗି ଆପଣମାନକେ ବି କହିପାରୁଛେଁ ଯେ ଏଥି ବହୁତ କ୍ଲିୟର୍ ହେଇଯିସି ସବୁଟା। ତ ମୋର୍ ତ ଗଲାରେ ଦେଖିବେ, ଆପଣମାନେ ଦେଖିପାରୁଥିବେ, ଏଟା କଲା କଲା ହେଇଯାଇଛେ। କାଏଁଯେ ମୁଇଁ ପିନ୍ଧିଥିଲି ଯେ, ବେକେ ଯେନ୍ ପିନ୍ଧିଥିଲି ମଙ୍ଗଳସୂତ୍ରଟା, ସେଟା ଇଏ ରହି ରହିକିରି ଏନ୍ତି ପିନ୍ଧି ପିନ୍ଧିକିରି ଏନ୍ତା କଲା ହେଇଯାଇଛେ। ତ ଏଟାକେ ମୁଇଁ ଆଜ୍ ଆପଣମାନକେ ଦେଖାବି ଯେ କେନ୍ତେ ଛାଡ଼ି ଯିସି। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ପହେଲେ ତ ମୁଇଁ ଇଟା ଲେମ୍ବୁକେ କାଟି ଦଉଛେଁ। ତ ଆପଣମାନକେ ଦେଖେଇ ଦଉଛେଁ, ଲେମ୍ବୁକେ ମୁଇଁ କାଟି ପକାଲି। ତ ମୁଇଁ ଷ୍ଟିମ୍ ଦେବାର୍ ଲାଗି ପହେଲେ ଉଷୁମ୍ ପାଏନ୍ ରଖିଛେଁ, ଆଉ ଇଟାକେ ମୁଇଁ ଟାୱେଲରେ ଷ୍ଟିମ୍ ଦେବି। ତ ପହେଲେ ସେ ଉଷୁମ୍ ପାଏନ୍ ଥି ମୁଇଁ ଟାୱେଲକେ ଡିପ୍ କରି ଦଉଛେଁ। ଆଉ ଇଟାକେ ଏନ୍ତା ଷ୍ଟିମ୍ ଦଉଛେଁ। ତ ଆପଣମାନେ ପହେଲେ ଏନ୍ତେ ହିଁ କରବେ, ପହେଲେ ଉଷୁମ୍ ପାଏନ୍ ନେବେ ଏନ୍ତେ, ଆଉ ଟାୱେଲରେ ଏନ୍ତେ ଷ୍ଟିମ୍ ଦେବେ। ତ ଏନ୍ତେ ଆପଣ 3-4 ମିନିଟ୍ ଯାକର କରବେ। ତ ଦେଖୁନ୍ ମୁଇଁ କେନ୍ତା କରୁଛେଁ ଯେ। ତ ଏନ୍ତି କରି କରି ଆପଣମାନେ ଭଲସେ ଷ୍ଟିମ୍ ଟିକେ ଦେବେ। ତ ଇଟା ମୋର୍ 4 ମିନିଟ୍ ଆଡ଼େ ହେଇଗଲାନ, ଆଉ ଇଟାକେ ଭଲସେ ମୁଇଁ ଷ୍ଟିମ୍ ଦେଇଦେଲିନ। ତାରପରେ ମୁଇଁ ଚିନି ଆଉ ଲେମ୍ବୁ ଥିକେ ସ୍କ୍ରବିଂ କରବି। ତ ପହେଲେ ମୁଇଁ ଲେମ୍ବୁକେ ଟିକେ ଚିପି ଦଉଛେଁ। ତ ଆପଣମାନେ ଏଟାକେ ଏନ୍ତି କରିକିରି ନେବେ। ଆଉ ଏନ୍ତି ଧୀରେ ଧୀରେ କରିକିରି ସ୍କ୍ରବ୍ କରବେ। ଆଉ ଏଟାକେ ବହୁତ ଜୋର ସେ ନି ରଗଡ଼ବେ, ହାଲକା ହାଲକା କରିକିରି ସ୍କ୍ରବିଂ କରବେ। ତ ଏନ୍ତି ଆପଣମାନେ 5-10 ମିନିଟ୍ ଯାକ ଏଟାକେ ସ୍କ୍ରବିଂ କରବେ ଭଲସେ। ତ ଗଲାର ଏନ୍ତେ ସବୁଆଡ଼େ ସ୍କ୍ରବିଂ କରବେ। ତ ମୁଇଁ ଏନ୍ତି 8-10 ମିନିଟ୍ ଯାଏ ଏନ୍ତି ଟିକେ ଭଲସେ ଏନ୍ତି ସ୍କ୍ରବିଂ କରିଦେଲିନ। ଆଉ ମୋର୍ ଲେମ୍ବୁ ବି ଦେଖୁଥିବେ ଆପଣମାନେ, ଏଇଟା ସବୁ ସ୍କ୍ରବିଂ କରି କରି ଏନ୍ତି ସାରିଦେଲି। ତ ଏଇଟା କେନ୍ତି କରି ସାରବେ ଆପଣମାନେ। ତାରପରେ ଏଇଟାକେ ମୁଇଁ ପୁଛି ଦଉଛେ। ତ ଆପଣମାନେ ଦେଖିପାରୁଥିବେ ସ୍କ୍ରବିଂରେ କେତେଟେ ପଲେଇଗଲା ଯେ। ତ ଚାଲୁନ୍, ଏଖେନ୍ ପ୍ୟାକ୍ ଲଗାମା। ତ ମତେ ଯେତ୍କି ପ୍ୟାକ୍ ଦରକାର ଅଛି, ମୁଇଁ ବାହାର କରି ପକାଲି। ଆଉ ଏଥି ମୁଇଁ ମିକ୍ସ କରବି ରୋଜ୍ ୱାଟର୍। ତ ଏଥି ମୁଇଁ ଗୁଲାପ ଜଲଟା ମିକ୍ସ କରି ପକାଲି ଆଉ ପ୍ୟାକ୍ ବନେଇ ପକାଲି। ତ ଆପଣମାନେ ଏଟାକେ ଚାହେବେ ହେଲେ ବ୍ରସ୍ ବି ଲଗେଇ ପାରବେ, ମୁଇଁ ହାତେ ଲଗଉଛେଁ। ତ ଏଟାକେ ଏନ୍ତି ଆପ୍ଲାଏ କରବେ। ତ ଆପଣମାନେ ଏଟାକେ ସବୁଆଡ଼େ ଏନ୍ତି ମେକ୍ରେ ଭଲସେ ଲଗେଇଦେବେ। ଆଉ ଏଟାକେ 10-15 ମିନିଟ୍ ଲାଗି ଛାଡ଼ିଦେବେ। ତ ଆପଣମାନେ ଦେଖିପାରୁଥିବେ, ଏଟା ମୁଇଁ ସବୁଆଡ଼େ ଭଲସେ ଲଗେଇଦେଲିନ। ଆଉ ଏଟାକେ ମୁଇଁ ଏଖେନ୍ ଶୁଖବାର୍ ଲାଗି ଛାଡ଼ି ଦଉଛେଁ। ତ ଆପଣମାନେ ଯେତେବେଲେ ବି ପ୍ୟାକ୍କେ ବାହାର କରବେ, ବହୁତ ଜୋର ସେ ଏଟାକେ ରଗଡ଼ିକିରି ବାହାର ନି କରବେ। ପହଲେ ତ ଏନ୍ତି ଟାୱେଲ୍କେ ଭଲସେ କି ସ୍ପଞ୍ଜ ହଉ ଓଦା କରିଦେବେ, ଆଉ ଏନ୍ତି ଏନ୍ତି କରିକିରି ଏଟାକେ ହାଲକା ହାଲକା ଏନ୍ତି କରିଦେବେ। ଆଉ ତାରପରେ ଏଟାକେ ଯେତେବେଲେ ଏଟା ଓଦା ହେଇକିରି ଆସବା, ଏଟାକେ ଏନ୍ତି ଆସ୍ତେ ଆସ୍ତେ ଏଟାକେ ବାହାର କରବେ। ତ ଏଟାକେ ଧୀରେ ଧୀରେ କରିକିରି ଆପଣମାନେ ବାହାର କରବେ। ଆପଣମାନକେ ମୁଇଁ ଦେଖେଇ ଦଉଛେଁ, କେତେଟେ କଲା ଦିଶୁଥିଲା ଆଉ କେତେଟେ ସଫା ହେଇଯାଇଛେ। ତ ଆପଣମାନେ ଏନ୍ତି କରି ଏଟାକେ ସଫା କରିଦେବେ। ତ ଆଜ୍ ଆପଣମାନକେ ମୁଇଁ ଲେମ୍ବୁର୍ ବାରେ ବତାଲି, ଆଉ ଲେମ୍ବୁ ଆଉ ଚିନିଥି କେନ୍ତା ସ୍କ୍ରବିଂ କରିକିରି ମେକ୍‌ର ଯେନ୍ କଲାପନ୍ ଅଛି ସେଟାକେ କେନ୍ତା ଦୂର୍ କର୍ମା, ତ ସେଟା ତ ଆପଣମାନେ ଦେଖିଲେ। ଆଉ ଆପଣମାନେ ଦେଖିପାରୁଥିବେ ମୋର୍ ମେକ୍‌ରେ କେତେ କଲା ଦେଖା ଯାଉଥିଲା, ଆଉ ଗୁଟେ ଥରକେ ୟୁଜ୍ କରବା ଦ୍ୱାରା ହିଁ କେତେ ସଫା ହେଇଯାଇଛେ। ତ ଆପଣମାନେ ବି ସେଟା ଘରେ ଏନ୍ତି ୟୁଜ୍ କରିପାରବେ। ଆଉ ହେତେ ପ୍ୟାକ୍ ଲଗାବେ। ଆଉ ଲେମ୍ବୁକେ ବାଲ୍‌ଥି ବି ୟୁଜ୍ କରାଯିସି, ଚେହେରାରେ ବି ୟୁଜ୍ କରାଯିସି। ତ ସେଟାକେ କେନ୍ତା ୟୁଜ୍ କରାଯିସି, ଆପଣମାନକେ ମୁଇଁ ଭିଡ଼ିଓ ବନେଇକିରି ଦେଖେଇଦେବି। ମେକ୍‌ରେ ଯେନ୍ କଲାପନ୍ ଥିସି, ସେଟା ବହୁତ ପ୍ରକାର କାରଣ ଲାଗି ହେସି। ଆଉ ଜଣେ ଜଣେ ତେ ପିନ୍ଧିକିରି ବି ହେଇଥିସି, ଯେନ୍ତା ବେକେ ଆମେ ପିନ୍ଧିଥିସୁଁ, ଯେନ୍ତା ଯେନ୍ସି ମାଲି ହଉ କି ମଙ୍ଗଳସୂତ୍ର ହଉ, ତ ସେଟା ଘଷି ହେଇକିରି ଏନ୍ତି କଲା ହେଇଯାଇଥିସି। ଆଉ ଯଦି ବେଶୀ ଆମେ ଗରମ ବେଶୀ ଲାଗୁଥିଲେ ଆମକେ, ଯେନ୍ତା ଆମେ ପାଉଡ଼ର ୟୁଜ୍ କରସୁଁ, ତ ସେ ପାଉଡ଼ର ଦ୍ୱାରା ବି ବେଶୀ କଲା ହେଇଯିସି, ସେ ଜାଗାରେ ସେଟା ଚିପକି ରହିଯିସି ଆଉ ସେଠାନେ ଧୀରେ ଧୀରେ ସେଟାକେ କଲାପନ୍ କରିଦେସି ଆଉ କଲା ହେଇଯିସି। ଆଉ ବେଶୀ ମୁଟା ବି ଥିଲେ ବି ଆମର୍ ଯେନ୍ତା ଏନେ ଡବଲ୍ ହେଇକି ରହିଥିସି, ତ ସେଥିର୍ଲାଗି ବି କଲା ହେଇଥିସି। ତ ଇ ମେକର୍ କଲାପନ୍ଟା ବହୁତ ପ୍ରକାର କାରଣ ଲାଗି ହେଇଥିସି। ତ ଆପଣମାନକେ ତ ମୁଇଁ ଇଟାକେ କେନ୍ତା ଛଡ଼ାବେ, ଆଜ୍ ଲେମ୍ବୁଥି କେନ୍ତା ୟୁଜ୍ କରିକିରି ଛଡ଼ାବେ, ସେଟା ତ ବତାଲି ଆପଣମାନକେ। ତ ଇଟା ଆପଣମାନେ ଘରେ ୟୁଜ୍ କରିକିରି ଦେଖିବେ, ଆଉ ମତେ କମେଣ୍ଟ କରିକିରି ବତାବେ ଯେ ମାନେ ଛାଡୁଛି କି ନି ଛାଡ଼ବାର୍। ତ ଯଦି ଆପଣମାନକେ ମୋର୍ ଭିଡ଼ିଓଟା ଭଲ୍ ଲାଗୁଛେ, ହେଲେ ଲାଇକ୍ ଗୁଟେ ଯେନ୍ତା ହେଲେ ବି କରବେ। ଆଉ ମୋର୍ ସବୁ ଭିଡ଼ିଓ ମାନେ ବି ଯଦି ଆପଣମାନକେ ଭଲ୍ ଲାଗୁଛେ, ହେଲେ ସବସ୍କ୍ରାଇବ୍ ଯେନ୍ତା ହେଲେ ବି କରବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ତ ଆଜିର ଲାଗି ମୁଇଁ ଏତ୍କିରେ ରହେଲି। ତ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।